ଇହାଦେ ବର୍ତ୍ତମାନ ସବୁ ଚାଷୀ ଭାଇମାନଙ୍କର ଲାଗି ଆସିଲା ଗୋଟେ ବହୁତ ବଡ଼ ଅପଡ଼େଟ୍। ଚାଷୀମାନଙ୍କର ଲାଗି ଗୋଟେ ବଡ଼ ଘୋଷଣା କରିଛନ୍ ସରକାର। ଯେନ୍ ଚାଷୀମାନଙ୍କ ଲଗାଣ ବର୍ଷାରେ ଫସଲ ନଷ୍ଟ ହେଇଛେ, ସେମାନଙ୍କୁ ବୀମା ସହାୟତା ମିଲବା ବୋଲି ସରକାର କହିଛନ୍। ସେଥିର୍ଲାଗି ଗୋଟେ ହେଲ୍ପଲାଇନ୍ ନମ୍ବର ଜାରି କରିଛନ୍, ଯାର୍ ଦ୍ୱାରା ଚାଷୀମାନେ ତାଙ୍କର ଅଭିଯୋଗ ଜଣାଇ ପାରବେ ଆରୁ ଫସଲ ନଷ୍ଟର ସହାୟତା ପାଇପାରବେ। ତ କାଣା ରହିଛି ଆଜିର ଫ୍ରେଶ୍ ଅପଡ଼େଟ୍, ଆସୁନ୍ ଜାନମା ପୁରା ଖବର। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଯଦି ଆମ ଚ୍ୟାନେଲ୍ରେ ନୂଆ ଅଛନ୍, ଭିଡ଼ିଓକେ ଗୋଟେ ଲାଇକ୍ କରି କରି ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦଉନ୍। ଲଘୁଚାପ ଜନିତ ଲଗାତାର ବର୍ଷାର ଲାଗି ଓଡ଼ିଶାର ଚାଷୀମାନେ ବହୁତଟେ କ୍ଷୟକ୍ଷତିର ସମ୍ମୁଖୀନ ହେଇଛନ୍। ଚାଷୀମାନଙ୍କର ସହାୟତାକେ ଦୃଷ୍ଟିରେ ରଖି ସରକାର ଚାଷୀମାନଙ୍କର ଲାଗି ଗୋଟେ ବଡ଼ ଘୋଷଣା କରିଛନ୍। ବୀମା ସହାୟତା ଲାଗି କ୍ଷୟକ୍ଷତି ହେଇଥିବାର 72 ଘଣ୍ଟା ଭିତରେ କୃଷି ରକ୍ଷକ ପୋର୍ଟାଲ ନହେଲେ ତ ହେଲ୍ପଲାଇନ୍ ନମ୍ବର 14447 କେ ଫୋନ୍ କରି କରି ଆପଣମାନେ ଜଣାବାର୍କେ ପରାମର୍ଶ ଦେଇଛନ୍ ସରକାର। ଯଦି ଅମଲ ହେଇଥିବାର ଧାନ କ୍ଷେତରେ ବିଡ଼ା ବନ୍ଧା ଅବସ୍ଥାରେ ଅଛେ କିମ୍ବା ଖଲାରେ ଶୁଖା ହେଇଥିବାର ଅବସ୍ଥାରେ ଅଦିନିଆ ବର୍ଷାରେ କ୍ଷୟକ୍ଷତି ହେଇଛେ ବେଲେ, ସେମାନେ ବୀମା ସହାୟତା ପାଇବାର୍କେ ଚାହୁଁଛନ୍ ଯଦି, କୃଷି ରକ୍ଷକ ହେଲ୍ପଲାଇନ୍ ନମ୍ବରକେ ଜଣାଉନ୍। ସବୁ ଚାଷୀମାନଙ୍କୁ ଗୋଟେ ପରାମର୍ଶ ଦେଇଛନ୍ ସରକାର, ଯେନ୍ମାନଙ୍କର ପ୍ରକୃତିରେ ଫସଲ କ୍ଷୟକ୍ଷତି ହେଇଛେ, ସେମାନଙ୍କ ଲାଗି ସବୁ ପ୍ରକାରର ସହାୟତା ଦିଆଯିବା ବୋଲି ଘୋଷଣା କରିଛନ୍ ସରକାର।